ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲସେ ଥିବ, ଆମେ ବି ଭଲସେ ଅଛୁ। ତ ଚାଲୁନ୍, ଆଜି ଭିଡ଼ିଓକେ ଷ୍ଟାର୍ଟ କର୍ମା। ଆଜି ଗୋଟେ ମୁଇଁ ବଢ଼ିଆ ଜିନିଷଟେ ଦେଖାମି। ଏଇଟା ଆମର୍ ବିହା ବେଲର୍ ଫଟୋ। ତ ତମକେ ଯେନ୍‌କେ ଯଦି ଆମର୍ ଫଟୋ ଭଲ୍ ଲାଗ୍ବା, like, comment, share and subscribe କରିଦେବ। ଚାଲୁନ୍ ଫିର୍ ଷ୍ଟାର୍ଟ କର୍ମା, ଦେଖାମି ଫଟୋ। ତ ଏଇଟା ଆମର୍ ଆଲବମ୍ ଏ, ସିନ୍ଦୁର ଡବାଟେ ଅଛେ, ଫୁଲ୍ ମାନେ କଭରଟା ଏନ୍ତା ଅଛେ। ଚାଲୁନ୍ ପହେଲା ଫଟୋ ଦେଖମା। ଏଟା ଚିରି ହେଇଯାଇଛେ, ଦେଖ। ଏଇଟା ଆଗୁ କେନ୍ତା ପାତଲାଟେ ଥିଲି। ଏଇଟା ମୋର୍ ବହେନ୍ ଏ, ଏଇଟା ଗୁଟେ ମୋର୍ ଭାଇ, ଏଇଟା ଗୁଟେ ମୋର୍ ବହେନ୍, ଏଇଟା ମାମୁର୍ ପୁଅ, ତାକର୍ ମାମୁର୍ ପୁଅ। ତାପରେ ଏଇଟା ତାକର୍ ଛୋଟ୍ ବେଲର୍ ଫଟୋ ରେ, ଛୋଟ୍ ବେଲର୍, ପିଲା ବେଲର୍। ଏ ତାମାନେ ପୁରୀ ହେଇ ଯାଇଥିଲେ ବେଲେ ହେଇଛନ୍ ତିନି ମା ଛୁଆ। ଏଇଟା ଗୁଟେ ମୋର୍ ଫଟୋ। ଏଇଟା ଗୁଟେ ଆଇତେ ଅଛନ୍। ଏଇଟା ମୋର୍ ମାମୁଁ ଗୁଟେ, ଏଇଟା ଆମର୍ ଚୁଟକି, ଏଇଟା ଡିଜି, ଏଇଟା ଆମର୍ ଲିସା। ଆଉ ଏଇଟା ଗୁଟେ ମୋର୍, ଆମେ ପଛେକା ଫଟୋ ହେମୁ, ଫଟୋ ହି କରମୁ କହିଲୁ ବେଲେ ପଛେକା। ଏଇଟା ସବୁ ସରି ଯାଇଥିଲା, ପଛେକା ଏଇଟା ଫଟୋ କରାହେଇଛି। ଏଇଟା ଗୋଟେ ସମସ୍ତେ ଏଇଟା ପଛେକା, ଏଇଟା ମୋର୍ ନାନା ଗୁଟେ, ମୋର୍ ନାନା ଥିଲା, ଏଛେନ୍ ମୋର୍ ବୋହୂ ହେଇଛି। ଏଇଟା ମୋର୍ ଶ୍ୱଶୁର ମାନେ। ଆମର୍ ଫଟୋ ଦୁଇ ଲୋକର୍। ଏଇଟା ଦେଖୁନ୍, ଆମର୍ ଲିପୁନ୍ କେଡ଼େ ଛୋଟେ ଥିଲେ, ଏଛେନ୍ କେଡ଼େ ବଡ଼ଟେ ହେଇଗଲେନ। ଆମର୍ ମାନସୀ, ଏଇଟା ଗୋଟେ ମୋର୍ ବଡ଼ି ଶାଶ୍, ଏଇଟା ଗୋଟେ ବଡ଼ି ଶାଶ୍, ଏଇଟା ଗୋଟେ ବଡ଼ି ଶାଶ୍, ଏଇଟା ମୋର୍ ଜେଠେନ୍, ଏଇଟା ଆମର୍ ଡିଜି, ଚୁଟକି, ଏ ଦୁହିଟା, ଏଇଟା ତିନି ବହନୀ। ଏଇଟା ମୋର୍ ନାନା ଗୁଟେ, ଏଇଟା ମୋର୍ ବହେନ୍, ଏଇଟା ହିଁ ମୋର୍ ବହେନ୍, ଏଇଟା ତାପନେ, ଏଇଟା ଫେର୍ ମୋର୍ ବହେନ୍, ମୋର୍ ନାନା, ତାପନେ। ଏଇଟା ତାପନେ ଅନ୍ତ, ଏଇଟା ମୋର୍ ଅଜା ଶ୍ୱଶୁର, ଏଇଟା ଆଇ ଶାଶ୍, ଏଇଟା ମୁଇଁ। ଏମାନେ ଖରାପ୍ ହେଇଗଲେନ, ଏମାନେ ଅଛନ୍। ଆଉ ଏଇଟା ମୋର୍ ବଡ଼୍ ନାନୀ ଏ, ତାର୍ ଛୁଆ ଏଇଟା, ଆମ ନନ୍ଦୁ ଏଇଟା। ଏଇଟା ମୋର୍ କାକି, ଏଇଟା ତାକର୍ ବାବୁ, ଏଇଟା ମୋର୍ ଶାଶ୍, ଏଇଟା ମୋର୍ ମା। ଏଇଟା ଦେଖୁନ୍, ଏମାନକେ ତ ଦେଖିଥିଲ। ଏଇଟା ଆମର୍ ଘରର୍ ବଡ଼୍ ନାନୀ। ଏଇଟା ଗୁଟେ ମୋର୍ ନାନା, ମୋର୍ ନନା ଶାଶୁର ତାକର୍ ଝି। ଏଇଟା ମୋର୍ ଭଞ୍ଜା। ଏଇଟା ଗୁଟେ ମୋର୍ ଜେଠେନ୍। ଏଇଟା ମୋର୍ ଉଲ୍ଲାସ, ତାକର୍ ଝି ଇଟା, ଏ ତାକର୍ ଝି ଇଟା, ଆଉ ଏ ତାକର୍ ଝି ଇଟା, ଆଉ ଏ ନାନୀ ଘରର୍ ପୁଅ ଇଟା। ଏଇଟା ମୁଇଁ, ଏଇଟା ଗୁଟେ ବଡ଼ି ଗୁଟେ, ଏଇଟା ଗୁଟେ ବଡ଼ି। ଏଇଟା ଆମର୍ ଫ୍ୟାମିଲି ଫଟୋ, ଚାରି ମା ଛୁଆକର୍। ଏଇଟା ମୋର୍ ଉପରର୍ ମୋର୍ ନାନୀ, ଆଉ ଏଇଟା ମୋର୍ ଭେନେଇ। ଏଇଟା ଆମର୍ ଆଗରର୍ ଫଟୋ ଦୁଇ ଲୋକର୍। ଏ ଦେଖ। ଏଇଟା ଆମର୍ ମାନେଶ୍ୱର ମନ୍ଦିର ଯାଇଥିଲୁ ବେଲେ ଫଟୋ ହେଇଛୁ। ଏଇଟା କଲେଜ ବେଲର୍, ଏଇଟା ମୋର୍ ସାଙ୍ଗ ରେଶମା, ଏଇଟା ମୁଇଁ। ଏଇଟା ଗୋଟେ ଆମର୍ କଲେଜ ବେଲର୍ ଫଟୋ। ଇ ତାକର୍ ନାଁ ହିଁ ରେଶମା, ତାକର୍ ନାଁ ବି ରେଶମା। ଇ ଆମେ ଦୁଇଟା ବେଶୀ ସାଙ୍ଗ ହଉଥିଲୁ, ସମସ୍ତେ ବେଶୀ ସାଙ୍ଗ ହଉଥିଲୁ କନ। ଦେଖୁନ୍ ଆମର୍ ଫଟୋ ମାନେ ସବୁ। ଏନ୍ତା ତ ଫଟୋ, ଲାସ୍‌ପଟିଆ ଫଟୋ ହେଲେ ଖାଲି ଇ ଫଟୋ ମାନେ, ଆଉ କାହାର ଫଟୋ ନିନ। ଏଇଟା ଆମର୍ ବିଦ୍ୟା ଘର, ତାକର୍ ମାମୁଁ ମାନେ ଅଥା। ଏଇଟା ଆଉ ଏଇଟା। ଦେଖୁନ୍। ଏଇଟା ମୋର୍ ନାନୀ ଘର ଜଗନ୍ନାଥ ମନ୍ଦିର, କାଁ ମନ୍ଦିର ଗୋଟେ ପଚିଷ୍ଠା ହଉଥିଲା ବେଲେ ଯାଇଥିଲୁ ଆମେ ଦେଖି। ଆମ ନନ୍ଦୁ କେଡ଼େ ଛୋଟେ ଥିଲା, କେଡ଼େ ବଡ଼ଟେ ହେଇଗଲାନ। ଏଇଟା ତାମାନେ ପୁରୀ ଯାଇଥିଲେ ବେଲେ ଫଟୋ। ଏଇଟା ଗୋଟେ କୋଣାର୍କନ ଫଟୋ ହେଇଛନ୍। ଏଇଟା ଆମେ ଘଣ୍ଟେଶ୍ୱରୀ ଯାଇଥିଲୁ ବେଲେ ଫଟୋ ହେଇଛନ୍। ଆମ ନନି ଛୋଟେ ଥିଲା। ଦେଖ ଆଦି ଚୁଟି ହେଇଛେ ଦୁଇଟା। ସମସ୍ତେ ଛୋଟ୍ ଛୋଟ୍ ଥିଲେ। ଗୋଟେ ପୁରୀ ଯାଇଥିଲେ ବେଲେ ଫଟୋ। ଇଟା ଆମର୍ ଆଘର୍ ଫଟୋ। ଇଟା ଗୁଟେ ବି ଟୁକେଲ୍ ବେଲର୍ ଫଟୋ ଏ। ଇଟା ଘଣ୍ଟେଶ୍ୱରୀ ଯାଇଥିନୁ ବେଲର୍ ଫଟୋ ଏ। ଆଉ ନନୀ ବାବୁ ହେଇଛନ୍। ଇଟା ଆମେ ହେଇଛୁଁ। ଆମରଟା ହେତେ ଭଲ୍ ନି କରି, ନନୀ ବାବୁଟା ମତେ ଭଲ୍ ଲାଗଲା। ଏଟା ତାକର୍ ଫଟୋ। ଏଟା ଆମର୍ ଦୁହି ଲୋକର୍ ଫଟୋ। ସରିଲା। ତ ତମକୁ ମାନକୁ ଆମର୍ ଫଟୋ ଭଲ୍ ଲାଗିଥିବା ଲାଇକ୍ ଟିକେ କରିଦେବ, ଚ୍ୟାନେଲ୍ରେ ଯିଏ ନୂଆ ଥିଲେ ସବସ୍କ୍ରାଇବ୍ କରିଦେବ। ଦେଖାମା ନେକ୍ସଟ ଭିଡ଼ିଓରେ। ବାଏ ବାଏ।